ହ୍ୟାଲୋ ଭିଉଅର୍ସ, ମୁଇଁ ରିଙ୍କି। ଆଉ ଆଜି ମୁଇଁ ମୋର୍ ଫାର୍ଷ୍ଟ ୟୁଟ୍ୟୁବ୍ ଚ୍ୟାନେଲ୍ ଖୁଲବାର୍ ଲାଗି ଚାହୁଁଛେଁ। ତ ମୁଇଁ ଭାବଲି ୟୁଟ୍ୟୁବ୍ ଚ୍ୟାନେଲ୍ ତ ଖୁଲବି, କିନ୍ତୁ କରବି କାଣା? ତ ମୁଇଁ ଭାବଲି କି ଆଜି ମୁଇଁ ମୋର୍ ମାମୁଁ ଘର୍ ଯାଉଛେଁ, ଆଉ ମୋର୍ ମାମୁଁ ଘର୍ ହଉଛେ ବଡ଼ରମା, ଯେନ୍ଟା କି ମୁଇଁ ଚାହୁଁଛେଁ କି ଆଜି ମୋର୍ ମାମୁଁ ଘରର କିଛିଟା ଜିନିଷ୍ ମୁଇଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ମାଧ୍ୟମରେ ଆପଣମାନଙ୍କର ପାସ୍କେ ପହଞ୍ଚାବି, ଯେନ୍ଟା କି ବଡ଼ରମା ଯେନ୍ ଅଭୟାରଣ୍ୟ ଅଛେ, ଭିତରକେ ଆହୁରି 7 କିଲୋମିଟର ମୋର୍ ମାମୁଁ ଘର୍। ତ ଚାଲୁନ୍ ଦେଖମା କି ମୋର୍ ମାମୁଁ ଘରର୍, ମାନେ ଗଲା ବେଲେ କେନ୍ତା କାଣା ତାର୍ ବାଟ୍ ଘାଟ୍ କାଣା, କେନ୍ତା ଜାଗା ଅଛେ, କାଣା ନି ଅଛେ, ମୁଇଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ମାଧ୍ୟମ ଥି ଆପଣଙ୍କର ପାସ୍କେ ପହଞ୍ଚାବାର୍ ଲାଗି ଚାହୁଁଛେ। ତ ଚାଲୁନ୍। ତ ଏବେ ମୁଇଁ ପହଞ୍ଚି ଯାଇଛେଁ ବସ୍ରେ। ଆଉ ଆପଣମାନେ ତ ଜାଣିଛନ୍, ଏଇଟା କରୋନା ଟାଇମ୍ ହେ, ତ ବିନା ମାସ୍କରେ ବସ୍କେ ବି ଏଣ୍ଟ୍ରି ନାଇଁନ, ହେଥିଲାଗି ମତେ ମାସ୍କ ଲଗାବାର୍ ଲାଗି ପଡ଼ିଛେ। ଆଉ ଭାବୁଛେଁ କରୋନାରେ ଆପଣମାନଙ୍କର ଫ୍ୟାମିଲି ଆଉ ଆପଣ ବି ସୁସ୍ଥରେ ଥିବେ, ଭଲ୍ ଥିବେ, ଆମେମାନେ ବି ଭଲ୍ ଅଛୁଁ। ତ ଏବେ ତ ମୁଇଁ ବସ୍ରେ ବସି ପଡ଼ିଛେଁ, ଆଉ ଚାଲୁନ୍ ଦେଖମା କି ବଡ଼ରମା ମାନେ ପହଞ୍ଚିକି କି ବଡ଼ରମା କେନ୍ତା ଅଛେ। ମୁଇଁ ତ ବହୁତ ଏକ୍ସାଇଟେଡ଼ ଅଛେଁ ଆପଣମାନଙ୍କୁ ମୋର୍ ମାମୁଁ ଘର୍ ଦେଖାବାର୍ ଲାଗି, ଆଉ ଆଶା କରୁଛେଁ ଆପଣମାନେ ବି ବହୁତ ଏକ୍ସାଇଟେଡ଼ ଥିବେ। ତ ଚାଲୁନ୍ ଦେଖମା। ତ ଯେହେତୁ ବଡ଼ରମାନୁ ମୋର୍ ମାମୁଁ ଘରଟା ହଉଛେ ଜଙ୍ଗଲ ଭିତରେ ଆହୁରି 7 କିଲୋମିଟର, ତ ଚାଲିକିନା ଗଲେ ବହୁତ ହି ମୁସ୍କିଲ ହେବା, ଖରା ବି ବହୁତ ହଉଛେ। ତ ମୁଇଁ ଭାବଲି କି ଗାଡ଼ିରେ ଗଲେ ବେଟର୍ ହେବା। ଆଉ ଆମର ଇନେ ସବୁ ଫ୍ୟାମିଲି ମେମ୍ବର ବି ସବୁ ଯାଉଛୁ, ତ ମୋର୍ ସାଙ୍ଗେ ଥୋଡ଼ି ସବୁ ସଫର ହେବେ, ତ ସେଥିଲାଗି ଗାଡ଼ି ଗୁଟେ କରୁଛୁ ଆଉ ଗାଡ଼ି ଥି ଯାଉଛୁ। ମୁଇଁ ବହୁତ ଚେଷ୍ଟା କରମି ଆପଣମାନଙ୍କୁ ଟିକେ ଜଙ୍ଗଲର ଭ୍ୟୁ ଦେଖାବାର୍ ଲାଗି, କେନ୍ତା କାଣା ଅଛେ। ଆଉ ଆଶା କରୁଛେଁ ଭିଡ଼ିଓଟା ଆପଣମାନଙ୍କୁ ଭଲ୍ ଲାଗ୍ବା। ତ ଆଗେ ଆଗେ ଦେଖୁ ଆଉ କାଣା କାଣା ହଉଛେ। ତ ଆଦେ ଇମାନେ ସବୁ ଝିଲକି ଘୁଡ଼ି, ଆଉ ଏଇଟା ମୋର୍ ବଡ଼ମା, ମୋର୍ ମାଉସୀ, ମୋର୍ ଦିଦି, ଆମେ ମାନେ ସବୁ ଯାଉଛୁ ଏଛେନ୍ ବଡ଼ରମା। ଆମେ ଏଛେନ୍ ଆମର୍ ଯୋ କ୍ରସ୍ କରିଦେଇଛୁ, ତ ଆମକୁ ଫିଲହାଲ ଫିର ସେ ଗାଡ଼ି ନେ ବସାଲେ ପଡ଼ବା।